ବଲାଙ୍ଗୀର ଧୀରେ ଧୀରେ କରି କ୍ରାଇମ୍ ଜୋନ୍ ପାଲଟି ଯାଉଛେ। ଗଲା କେତେ ଦିନ ଆଗରୁ ଗୀତାଞ୍ଜଳି ମର୍ଡର କେସ୍, ତାପରେ ଗୁଣ୍ଡା ସାହୁଙ୍କର ଅପହରଣ ମାମଲା। କାଲିକା ଆମେ ଆପଣଙ୍କୁ ଯେନ୍ଟା ଦେଖାନୁ, ଫେର୍ ଗୁଟେ ବଗଡ଼ାରେ ଗୁଟେ ବଲି ଘଟଣା, ଯେନ କି ଶତ୍ରୁଘ୍ନ ସାହୁ ବୋଲିକରି ଜଣେ ବ୍ୟକ୍ତି ଯେ ବଗଡ଼ାର ଏକା ରହିଥିଲା, ସେ ସନ୍ତୋଷ ବୋଲିକରି ଗୁଟେ ପିଲାକେ ସେ ତୁସରାରୁ ନେଇ ଆସିକରି ତାହାକେ ତାର୍ ଘରେ ଆନିକରି ବଲି ଦେଇ ଦେଇଛେ। ବର୍ତ୍ତମାନ ଦେଖୁନ୍, ସେ ଜିନିଷକେ ନେଇକରି ତାଙ୍କର ପରିବାର ଲୋକ୍ ଯେନ୍ ସନ୍ତୋଷ ରହିଛନ୍, ଯେନ୍ ମୃତକ ରହିଛନ୍, ତାଙ୍କର ପରିବାର ଲୋକ୍ ଇ ଜାଗାରେ ପହଞ୍ଚି ସାରିଛନ୍। ଆଉ ଇ ଜାଗାରେ ତାଙ୍କର ପରିବାର ଲୋକ୍ ରହିଛନ୍, କାଣା କହୁଛନ୍, ପହଲା ଆସୁନ୍ ତାକର୍ ନୁ ଆଲୋଚନା କର୍ମା। ମୋର୍ ନାଁ କପିଲ ବାଘ। ଆଜ୍ଞା, ମୋର୍ ଘରଟା ହଉଛେ ଧାନଖଣ୍ଡି, ଆଉ ମୁଇଁ ମୋର୍ ଶାଶ୍ ଘରେ ହେଲା 1.5 ବର୍ଷ ରହୁଥିଲି ଟେପରାମୁଡ଼ାରେ। ମୋର୍ ଇଏ ହଉଛେ ବଡ଼ସଲା ଆଜ୍ଞା, ସନ୍ତୋଷ ଖର୍ସିଲ, ବୟସ 45 ଭିତରେ। ଘଟଣା ତ ଆଜ୍ଞା ହେନ୍ତା କିଛି ନାଇଁ, ଏମାନେ ତୁସରା ଯାଇଥିଲେ ବସ୍ରେ ବସିକରି, ଆଉ ତୁସରାରେ ଯେତେବେଲେ ଉହ୍ଲେଇ ଦେଇଛନ୍, ଇ ଟିକେ ଜଣେକେ ଦେଖଲେ 10 ଟଙ୍କା 5 ଟଙ୍କା ମାଗସନ୍ ଖାଇବାର୍ ଲାଗି, ଆଉ ତାପରେ ବୁଲା କିନ୍ଦ୍ରା କରିଥିବେ। ଶତ୍ରୁଘ୍ନର ହାବଡ଼େ ଯେହେତୁ ଆଜ୍ଞା ପଡ଼ି ଯାଇଛେ, ଇତାକେ ଇ ବରା ସିଙ୍ଗଡ଼ା ଲାଲଚ ଦେଖେଇକରି ଆଜ୍ଞା ଇ ନେଇଯାଇଛେ, ଆଉ ଇ ତାର୍ ମାନେ ଇ ହତ୍ୟା କରିଛେ, ବଳି ଦେଇଛେ ଆଜ୍ଞା। ମୁଣ୍ଡଟା ଘରେ ପୋତିଥିଲା, ଆଉ ତାର୍ ଦେହ ଶରୀରଟା ଗୁଟେ 30 ମିଟର, 40 ମିଟର ଛାଡ଼ିକରି ଗୁଟେ ପାଣି ଥିଲା ଗୁଟେ ଜାଗାଟେ, ପୋଖରୀ ଟାଇପ୍ର, ଆଉ ସେ ଜାଗାରେ ହିଁ ପକେଇ ଦେଇଥିଲା ଦେହଟା। ଆଜ୍ଞା, 18 ତାରିଖ ହିଁ ଆସିଥିଲେ ଏମାନେ। ଘରୁ ବାହାରିଛନ୍ ନରସିଂହପୁରରୁ, ବସ୍ ବସିକରି ଯାଇଛନ୍ 3:30, 4ଟା ବେଲେ। ଆଉ ଆମେ ନରସିଂହପୁରରେ ବି ପଚରେଇଛୁଁ ଯେ ବସ୍ ବସିକରି ଏକଲା ଯାଇଛେ। ନାଇଁ ଆଜ୍ଞା, ଏକଲା ଆସିଥିଲେ। ଆଉ ତୁସରାରେ ବି ଆମେ ପଚରେଇଛୁଁ ଦୁଇ ତିନ୍ ଲୋକ, ସେ ଶତ୍ରୁଘ୍ନର ସାଙ୍ଗେ ହିଁ ଇ ତାହାକେ ନେଇଛେ ବୋଲିକରି, ଗୁଟେ ଏନ୍ତା ଲୋକଟେ ତାର୍ ସାଙ୍ଗେ ନେଇଛେ ବୋଲିକରି କହୁଛନ୍। ଆରୁ କହୁଥିଲେ ବି ସେ ଜାଗାରେ, ଆଉ ଶତ୍ରୁଘ୍ନ ହିଁ ସେଟା ସେ ନେଇଛେ ଏକା। ଆଜ୍ଞା, ଆମେ କାଲି ସୁର୍ ପାଇଛୁଁ ଘଟଣାଟା, ଯେତେବେଲେ ପୋଲିସ ଇନଫର୍ମେସନ୍ ହେଇଛେ, ଆଉ ତାର୍ ପଛେ ଆମେ ଜାନିଛୁଁ ଆଜ୍ଞା, ଇଟା ସେନକ ଗଲାକେ ଯାଇକରି ଆମେ ଚିହ୍ନିଛୁଁ ଯେ ଇଟା ଆମର୍ ଲୁକ ବୋଲିକରି ଆଜ୍ଞା ଆମେ ଚିହ୍ନିଛୁଁ। ସନ୍ତୋଷଟା ଆଜ୍ଞା ଭଲ୍ ଲୁକ, କାହାର୍ ନେ ଗାଲି ଗୁଲଜ କରେନି, ବାକି ସେ କାହାକେ 10 ଟଙ୍କା 5 ଟଙ୍କା ମାଗ୍ସି ଖାଇବାର୍ ଲାଗି, ଆଉ କେନ୍ ବରା ସିଙ୍ଗଡ଼ା ଦୁକାନଟେ ଦେଖଲା ବେଲେ ଦିଅ ଗୁଟେ ଖାଇମି ବୋଲିକରି ଆଜ୍ଞା ସେ ମାଗ୍ସି, ଆଉର୍ ହେନ୍ତା କିଛି ନାଇଁ ଆଜ୍ଞା। ଆଜ୍ଞା, ଆମେ ନିଜେ ଯାଇଥିନୁ, ଆମେ ଚାରି ଜଣ ଯାଇଥିନୁ ଆଜ୍ଞା ଖୋଜବାର୍ ଲାଗି। ଖୋଜବାର୍ ଲାଗି ଯାଇଥିନୁ ଆଜ୍ଞା। ବଗଡ଼ା ଯେତେବେଲେ ଯାଇଥିନୁ, ସେ ଆମକୁ, ସେ ଅଛେ କେଁ, ଆମର୍ ପିଲାକେ ଆନିକରି ଘରେ ରଖିଛେ କାଁ ବୋଲିକରି ଆଜ୍ଞା ଆମେ ଯେତେବେଲେ ପଚରାନୁ ଶତ୍ରୁଘ୍ନ ସାହୁର୍ ତାର୍ ମା'କେ, ତାର୍ ମା ମନା କରିଦେଇଥିଲା। ଆଉ ଆଙ୍କୁ ସେ ନିଜେ ମନା କରିଦେଇଥିଲା ଯେ ମୋର୍ ପୁଅ ଶୁଇଛେ ମଦ ଖାଇକରି, ତମେ ସିଆଡ଼କେ ନାଇଁ ଯାଅ ବୋଲିକରି ଆଜ୍ଞା ମନା କରିଦେଇଥିଲା ତାର୍ ମା ହିଁ। ଆମେ ଯେହେତୁ ଲେଡ଼ିଜ୍ ଲୋକଟେ ମନା କରିଦେଇଛେ, ଆମେ ପଲେଇ ଆସିଛୁଁ ଆଜ୍ଞା। ଆମେ ଯାଇଛୁଁ 4ଟା, ହଁ, 4ଟା ସମୟ ହେବା। ଚିହ୍ନିଥିଲେ? ନାଇଁ ଜାନି ଆଜ୍ଞା। ନାଇଁ ଚିହ୍ନିଥିଲେ? ନାଇଁ ଜାନି। ଆମେ ପୋଲିସ ପ୍ରଶାସନକେ ଆଜ୍ଞା ଆମେ ଦାବି କରୁଛୁଁ ଯେ ତାହାକେ ଉଚିତ ଦଣ୍ଡ ମିଲୁ, ଫାଶୀ ହଉ, ତାର୍ ସହ ପରିବାରକୁ ହଉ। ମାନେ ସବ୍ ସାମିଲ ଅଛନ୍? ସାମିଲ ଆଜ୍ଞା ଥିବେ। ଗୁଟେ ସାଇଡ଼୍ରେ ଯେହେତୁ ହେଇଛେ ଗୁଟେ କାଣ୍ଡ, ଗୁଟେ କାନ୍ଥରେ, ଯେହେତୁ ଅଲଗା ଜଣେ ତ ଜାନି ପାରବାର୍ କଥା ନା, ବାଧ୍ୟ ହିଁ ତ ଜାନବା ଯେ ସେ ଯଦି ବି କାଣା, ତାର୍ ମାନେ କାଣା ଜଣେ ରଡ଼ୁଛେ କି ନୂଆ ଲୋକଟେ ଜଣେକର୍ ଘରକେ ଆସିଛେ, କିଏ ଆସିଛେ, କାହାକେ ଆନିଛୁ ବୋଲିକରି ତ ଆଜ୍ଞା ଏତ୍କି ତ ପଚରେଇ ପାରବାର୍ କଥା କମ୍ ସେ କମ୍। ଯଦି ଆନିଛେ ବୋଇଲେ ଯା ବାବୁ, ତୁଇ କେନର୍ଟା କେନେ, ସେ ନେଇକରି ସେ ପିଲାକେ ଯେନୁ ଆନିଛୁ ସେନେ ହେଲେ ଛାଡ଼ିଦେ ବଲବାର୍ କଥା। ଯେହେତୁ ସେ ଆଜ୍ଞା ପୂଜା ପାଠ କରିକରି ତାକର୍ ଘରର୍ ସହ ପରିବାର ଏମାନେ ଇତାକେ ହତ୍ୟା କରିଛନ୍, ବଲି ଦେଇଛନ୍। ମୋର୍ ନାଁ ହଉଛେ ଅମ୍ବିକା ପୁଟେଲ୍। ମୁଇଁ ହଉଛେ କଇଁଫୁ। ହେଟା ମୋର୍ ଭାଇ। ହଁ, ନାଇଁ, ମୋର୍ ବଡ଼୍ ଭାଇ ସେଟା। ତାହାକୁ ହେବାନ 40-45 ଖଣ୍ଡେ ହେବାନ। ହେଟା 18 ତାରିଖ ଆଇଥିଲେ ସନ୍ଧ୍ୟାରେ। ତୁସରା ଯାଇଥିଲେ, ତୁସରାରେ ସେନେ ଶତ୍ରୁଘ୍ନ ସାହୁଙ୍କର ହାବଡ଼େ ପଡ଼ିଯାଇଛେ, ସେ ଲୋଭ ଲାଞ୍ଚ ଦେଖେଇକରି ତାହାକେ ନିଆ ହେଇଛେ। ଆର୍ ତାର୍ ଘରେ ତାହାକେ ମର୍ଡର କରାହେଇଛେ, ବଲି ଦିଆହେଇଛେ, ମୁଡ଼ କାଟି ଦେଇକି ତାର୍ ଘରେ ତୋପା ହେଇଛେ, ଆର୍ ଦେହଟାକେ ନେଇକରି ଗୁଟେ ପୋଖରୀରେ ଫିଙ୍ଗା ହେଇଛେ। ଟିକେ ନାଇଁ ଜାନେ ହେତେ। ହଁ, ସେ ଶାନ୍ତ ଶିଷ୍ଟର ପିଲାଟେ, କାର୍ନେ ଝଗଡ଼ା ପତର୍ ଲାଗେନେ, କି କେନ୍ ନିଶା ଖାଏ ନାଇଁ, ମଦ, ଗଞ୍ଜେଇ, ସିଗାରେଟ୍ କିଛି ଖାଏ ନାଇଁ। ହଁ, ଭାଇମାନେ ଯାଇଥିଲେ, ଖୋଜାଖୋଜି କରିଛନ୍। ହଁ, ତାର୍ ସାଙ୍ଗେ ଆସିଥିଲା ବୋଲିକରି। ହଁ, ଶତ୍ରୁଘ୍ନ ସାଙ୍ଗେ ଆସିଥିଲା, ଏନ୍ତା ଟାଇପ୍‌ର ପିଲାଟେ ବୋଲିକରି। ନାଇଁ ଚିହ୍ନି, ଏମାନେ ପଚରେଇଛନ୍ କି ନି, ଏମାନେ ପଚରେଇଛନ୍ ଯେ ଏନ୍ତା ଟାଇପ୍‌ର ପିଲାଟେ ଆସିଥିଲା କାଁ ବୋଲିକରି। ବେଲେ ସେମାନେ ବୋଇଲେ, ହଁ, ଏନ୍ତା ଟାଇପ୍‌ର ପିଲାଟେ ଆସିଥିଲା ତାର୍ ସାଙ୍ଗେ ବୋଲିକରି ବୋଇଲେ। ହଁ, ମୋର୍ ଏ ଭାଇମାନେ ଯାଇଥିଲେ, ତାର୍ ଘରକେ ଯାଇଥିଲେ ବଗଡ଼ା। ହଁ, ଶତ୍ରୁଘ୍ନର ଘରକେ। ହଁ, ତାର୍ ମା ବୋଲିଥିଲା କି ପରେ ମୋର୍ ପୁଅ ମଦ ଖାଇଛେ, ନିଶା ଖାଇଛେ, ଆଉ ମୋର୍ ପୁଅକେ ଉଠେଇ ଯାଅ ନାଇଁ, ଆଉ ତୁମେ ଏନୁ ପଲେଇ ଯାଅ ବୋଲିକରି ମାରି ସାରିଥିଲାନ। ହଁ, ଗୁଟେ ଗାଥି ଲାଗିଛେ। ହଁ। ଯେନ୍ ମାରିଛେ ଆର ଯେନ୍, ହଁ। ଆର ଘରେ ମାରିଛେ? ହଁ। ଆଉ ମୁଡ଼କେ ରଖିଥିଲା ସେନ? ହଁ, ମୁଡ଼ଟେ ରଖିଥିଲା। ସମସ୍ତେ ତାକର୍ ଥିବେ, ସାମିଲ ଥିବେ, ହତ୍ୟା କରବାର୍ ଲାଗି। ତାର୍ ନିଜର୍ ଭେନେ କହୁଛେ, ହଁ, ପରିବାର ଥିବେ ବୋଲି। ତ ମୋର୍ ଭାଇକେ ଯେନ୍ତା ହତ୍ୟା କରାହେଇଛେ କି ନି, ତାହାକେ ଗଲେ ଫାଶୀ କୁଣ୍ଡ ହଉ। ମୁଇଁ ସରକାରକୁ ମୁଇଁ ଏତ୍କି ଅନୁରୋଧ କରୁଛେଁ।